ମା ଗୋ, ଯେନ୍ ମାଇକୁତିନି ରଖିଛନ୍, ଯେନ୍ ହିଲ୍ ହିଲେଇ ଦେଲା ଯେ। ଏ ମା, ତୁଇ କାହିଁ ପାସ୍କେ ଯାଇଛୁ? ଆର୍ ଚିରିକି ପଳେଇ ଯାଇଛନ୍, ଅଧା ଟାଟ୍ ଦେଇଛନ୍, ଅଧା ନାଇଁ। ଆରେ ମେଲା। ତୋର ହାଡ଼ି ଚାଟି ଦେଇଥିବା। ଯେ ମୋର୍ ମାଇ କାଁ ବଏଲେ ତମକୁ? କାଁ ବଏଲେ? ହଁ। ତମକୁ କେତେ ପ୍ରକାର ବାନିଲେ ପିଲା। ବୋ, ଆମେ କାଁ ଭଲ୍ ନାଇଁ ଦିଶବାର୍ କାଁ ବୋ ଟୁନୁ? ହଁ। ଯେନ୍ତା ଦିଶୁଛୁ ପୁରା ନି କହନ ବା। କେନ୍ତା ଦିଶୁଛୁ? ବହୁତ ସୁନ୍ଦର ଦିଶୁଛୁ ସଖା। ହଁ। ପୁରା ପାଟମାଖରି ଦେଖିଛୁ? ବା, ବହୁତ ସୁନ୍ଦର ଭାଲ ପାଟମାଖରି। ବାବୁ, ପାଟମାଖରି କେ ଅସୁନ୍ଦର ଥିସି କେଁ? ଓ, ତାର ମାନେ ମୁଇଁ ପାଟମାଖରି ବାବୁ ଦିଶୁଛେଁ। ହଁ, ପୁରା ଝାଝ ପୁରା ହେଇଛ, ଆର୍ ପୁରା ହେଇଛ। ହଁ, ସଦା ବିଦ୍ୟା ଲାଗେ। ଓ, ସଦା କେଁ? ହେନ୍ତା ନି। କାଁ ବଏଲେ? ହେ ପିଲାର କଥା ଛାଡ଼। କାଁ ବୋଲି ବାନିଲେ ଜାଣିଛ? କାଁ ବଏଲେ? ହେ ପିଲା ତ ଛୋଟ ଅଛନ୍, ବୁନ୍ଦେ ଅଛନ୍, ଟିକେ ଅଛନ୍, କେନେ ଏନ୍ତା କଥା କହିଥିବେ? ଆର୍ ଯଦି ବି କହିଥିବେ, ହେ ପିଲା ତ ଆମର ନଙ୍ଗଲ କଟ ଧରି ନି ପାରନ୍, ହେ ପୁରା ଖୁର୍ଲି ବି ଉସ୍କେଇ ନି ପାରନ୍, ହେ ଫଲସା ଖୁର୍ଲି ବି ନି ଜୁତି ପାରେ ବୋଇଲେ। ନା ବୋ, ତୁଇ ଶୁନିଥିଲୁ କି ନି? ନା ବୋ, ନଙ୍ଗଲ ପରେ ନି ଧରି ଜାନେ। ହଁ, ଆର୍ ଗୁଟେ କଥା କହଲା। ମାଗୋ, ତାର ନାକ ତ ଅଢ଼େ ପତର ନଙ୍ଗଲ ହେବା ବଏଲା। ହଁ, ଯେ ମୁଇଁ କହନି ମତେ ପତ୍ରେ ଦେବା, ମୁଇଁ ମାଗି ଦେବି ବଏଲେ। ଡାଲୋ କରୁଛେଁ। ଆର୍ କହେଲେ ଯେ, ବାବୁର ତ କଏଣ୍ଟ ସାନଟା ବଏଲେ। ହଁ। ତୁଇ କାଁ ସାନ କଏଣ୍ଟ ବନେଇଛୁ? ବନେଇଛୁ। କଏଣ୍ଟ ଟିକେ। ହେ ଝୋଲିଆ ନଙ୍ଗଲେ ଲଗେଇଥିତୁ ଗଖାଟା। ଏତେ ଝୁରୁ ବାହି। ହେନ୍ତା ବଏଲେ ତ? ବାବୁ ଟୁନୁ। କେନ୍ତା କର୍ମା? ଆର୍ କେନ୍ତା କେନ୍ତା କର୍ମି? କେନ୍ତା କରମୁ? ତମର ମାଇ ଘରେ କହିଛନ୍, ଆଗୋ ଭଞ୍ଜାକେ କହିଦେବ ଯେ ଆମର୍ ଘରକେ ନିଜେ ଆସଲେ ଆମେ ବିଶ୍ୱାସ କରମୁ ବୋଇଲେ କୁ। ହେନ୍ତା ବଏଲେ ତ? ଠିକ୍ ଅଛେ ସୁନା, ଯ। ନାଇଁ ଯିମି ଆର୍ ଏଇନେ କାଁ ଘର ବନାମି ନା? ଯ ମା, ଯ। ଯେ ଦେଖିକି ଯିବ ପିଲା, ଯ। ଯାଉଛେଁ। ଆଗୋ ଦୂତୀ ଚଲିଲେନି ଯଶୋଦନ। ରାଧାପୁରେ ଗଲେ ଗୋ ଭଗବାନ। ଧୀରେ ଧୀରେ ବିତାକୁ ଗଲେ। କବାଡ଼କେ ଠକର ମାରିଲେ। ହୋଇ କି ରାଧାମୟ, ରାଧାମୟ। ଉଠ ଗୋ ଚନ୍ଦ୍ରବଦନୀ। ଓହୋରେ କେସେ ଡାକୁଛ, କେସେ ଡାକୁଛ, ମୋର ନାମକୁ ତୁନେ ଘେନି। ସଜନୀ ତୁମେ ସଜ ପୁଷ୍ପ ହେଲେ ଗୋ। ମୁଇଁ କଳା ଭମର ଗୋ। ରଖ ମୋ ଠାନେ ବିଶ୍ୱାସ। କଳା ଭମରରେ ପଲା ଜାତର ପୁର ଚୁମ୍ବିନେ ପୁଷ୍ପ ରସ। ରସ ସରି ଗଲେ ଲେଉଟିଣ ଦେଖୁ ବାବୁ ଗୋଟି ବିଶ୍ୱାସଘାତକ। ସଖା, ମାଇ ଘରେ ଆମକୁ ବିଶ୍ୱାସଘାତକ ବୋଲି କହୁଛନ୍। ବୋଲେ ମାଇ ଘରକେ ଉଠାମା। ଉଠାମା ବିଲା। କେ ଆଇସୋ କହମା। ମୁଇଁ ତ ରଙ୍ଗା ଧର ଆସିଛେ ଗୋ ତୋର ପୁର ମୁଇଁ, ମତେ ନେଇ କର ପର। ସେହି ବ୍ରଜ ଆଜ୍ଞା ଏଇ ଗୀତକେ ଗାଇଛନ୍। ବ୍ରଜମୋହନ, ବ୍ରଜମୋହନ, ସେ ସାଲେଭଟା ଆଜ୍ଞା, ସେ କୃଷ୍ଣ ଆଜ୍ଞା ଗାଇଛନ୍। ଆଜି ଆମେ ଶେଷଦେବ କୃଷ୍ଣ ଗାଉଛୁଁ। ମୁଇଁ ସେ ତରଙ୍ଗା ଧର ଆସିଛେ ଗୋ ତୋର ପୁର ମୁଇଁ, ମତେ ନେଇ କର ପର। ଚିହ୍ନବ ବୋଇଲେ ଚିହ୍ନ ବେଟା ଜାଲି ହୋ ଗୋପର ବାଲି। ମତେ କେନ୍ତା ଗଲନ ଗୋ ଭୁଲି। ହେ ଡାକି ଡାକି ତୋହ ଦୁଆରେ, ଡାକି ଡାକି ତୋ ଦୁଆରେ ଓତା ହେଇ ଗଲି ଗୋ ଗୋପର ବାଲି। ମତେ କେନ୍ତା ଗଲନ ଗୋ ଭୁଲି, ମତେ କେନ୍ତା ଗଲନ ଗୋ ଭୁଲି। ମାଇ ଗୋ! ହେଲେ ମୋର୍ ମାଇ ସିନା ଜାନି ନି ପାରୁଛନ୍। ପଦ୍ମିନୀ ଗର୍ଭରେ ମାଇ ତୁଇ ଜନମ ହେଲୁ। ମୋ ଜନ୍ମ କାହାଣୀ ଶୁଣି ମାଇ କ୍ଷୀର ଖାଏଲୁ। ପଦ୍ମିନୀ ଗର୍ଭରୁ ମାଇ ତୁଇ ଜନମ ହେଲୁ। ମୋ ଜନ୍ମ କାହାଣୀ ଶୁଣି ମାଇ କ୍ଷୀର ଖାଏଲୁ। ମୁଇଁ ସେ ତରଙ୍ଗା ଧରା ଆସିଛେ ଗୋ ତୋର ପୁର ମାଇ, ମତେ ନାଇଁ କର ପର। ଯେତେବେଲେ ଆଜ୍ଞା ମୋର୍ ମାଇ କ୍ଷୀର ନେ ଖାଉଥାଇ, ମୋ ଜନ୍ମ କାହାଣୀ ଶୁଣି ମୋର୍ ମାଇ କ୍ଷୀର ଖାଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। Happy birthday. Happy birthday. ଚିହ୍ନବ ବୋଲେ ଚିହ୍ନ ବେଟା ଜାଲି ବୋ ଗୋବର ବାଲି। ମତେ କେନ୍ତା ଗଲନ ଗୋ ଭୁଲି, ମତେ କେନ୍ତା ଗଲନ ଗୋ ଭୁଲି। ଦେଖ ତ ସଖା, ମାଇ ଘରେ ଉଠିଲେ କେଁ? ମାଇ ଘରକେ ଉଠାମି? ଉଠ। ଆଚ୍ଛା, ଆଚ୍ଛା, କେନ୍ତା ଉଠାମି ସଖା? प्यार से ଡାକ, प्यार से। ପୁରା प्यार से? ଆଜ୍ଞା। ଠିକ୍ ଅଛେ, ପୁରା प्यार से ତ? ହଁ। ମାଇ ଗୋ, ଆଗୋ ମାଇ। ତତେ କିଏ ପଚରଉଛେ ରେ ବାଘଧରା ବଏଲେ? ଆରେ ଭାଇ, ଭଲ୍ ସେ ଡାକ। କେନ୍ତା କରି ସେ ଭଲଟା? ଆରେ ଭାଇ, ଭଲ୍ କେ ଡାକବ ବୋଇଲେ କାଏଁ ନୁ? ସେ ଭଲଟା କେନ୍ତା କରି ଡାକମି ଯେ କହ ତମେ ଟିକେ ହେଲେ। ତମେ ଟିକେ କହ ଯେ ଶୁନସି। କହେଲେ କି? ଏ ଧନ, ମୋର୍ ରାନୀ ବୁଆ, ଏ ସୁନା, ଏ ଗୁନୁ ଗୁନୁ। ହେନ୍ତା ବୋଲ। ଠିକ୍ ଅଛେ, ଠିକ୍ ଅଛେ, ଶିଖେଇ ଦେଲୁ ରେ ବା। ଏ ଧନ, ମୋର୍ ସୁନା ରେ, ମୋର୍ ନୁନୁ କୁନୁ, ମୋର୍ ଚୁନୁ ମୁନୁ, ଏ କୁନିଆର ଝି ମାନେ ଉଠ। ହେଥିର୍ ଲାଗି ତୋର୍ ଡାକ୍ ନାଇଁ ଶୁନବା। ସଖା, ନାଇଁ ବାପା, ତମେ କିଏ ଯେ ଆମେ ଚିହ୍ନିନି, ଶ୍ରୀକୃଷ୍ଣ ଅର୍ଜୁନକେ କହିଦିଅ ବୋଇଲେ। ହେନ୍ତା ବୋଲିଛ? ହଁ। ହୋଇ କି ରାଧା ମାଇ, ରାଧା ମାଇ, ନିଦ୍ରା ଘଡ଼ି ଗୋ ଭାଙ୍ଗ ଗୋ କିଶୋରୀ। ଏ ନନୀ, ନନୀ ଲୋ, ଏ ଉଠ ନାଇଁ ଯେ କେତେବେଲେ ଆସିବ? ମାଇ ଗୋ। ଆର୍ କିଏ ଜାନେ ମା, କିଏ ଗୁଟେ ଆସି, କିଏ ଜାନେ ମା, କିଏ ଗୁଟେ ଆସି, କିଏ ଜାନେ ମା, କିଏ ଗୁଟେ ଆସି। ମୋର୍ କବାଟ କରୁଛେ ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍। କିଏ ରେ? ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇଁ ନ, ଛାତି କରୁଛେ ଧକ୍ ଧକ୍। ଏ ମା, ହେ ତୋର୍ ଛାତିରେ ଥୁକ୍ ଦେ, ଥୁକ୍ ଦେ, ଥୁକ୍ ଦେ, ଧକ୍ ଧକା ଛାଡ଼ବା। ସତେ ଗୋ ମାମୁଁ। ଆର୍ କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି। ଆର୍ କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି। ମୋର୍ କବାଟ କରୁଛେ ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇଁ ନ, ଛାତି କରୁଛେ ଧକ୍ ଧକ୍। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇଁ ନ, ଛାତି କରୁଛେ ଧକ୍ ଧକ୍। ଆର୍ ସତ ବନେ ଦିନୁ ଚିହ୍ନଲା ଲେଖେନ୍, ସତ ବନେ ଦିନୁ ଜାନଲା ଲେଖେନ୍, ସତ ବନେ ଦିନୁ ଚିହ୍ନଲା ଲେଖେନ୍। ଆର୍ ସତ ବନେ ଦିନୁ ଚିହ୍ନଲା ଲେଖେନ୍, ସତ ବନେ ଦିନୁ ଜାନଲା ଲେଖେନ୍, ସତ ବନେ ଦିନୁ ଚିହ୍ନଲା ଲେଖେନ୍। ସେ ମୋର୍ ନାଁ ଧରୁଛେ ଟପ୍ ଟପ୍, ଟପ୍ ଟପ୍, ଟପ୍ ଟପ୍, ଟପ୍ ଟପ୍। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇଁ ନ, ଛାତି କରୁଛେ ଧକ୍ ଧକ୍। ଆର୍ କେଭେ ନାଇଁ କି କାଲେ ନାଇଁ, ମୋର୍ ଛାତି କରୁଛେ ଧକ୍ ଧକ୍। ଆର୍ କେନ୍ତା କରସନ୍ ଜାନିଛ ଗୋ ମାମୁଁ? ଆରେ ଓଲା ଯୁଗିଆ ବିନସରମିଆ, ନାଇଁ ଥାଏ କାମ୍ ଧାମ୍, ସତେ କାଇଁ ନାଇଁ ଥାଏ କାମ୍ ଧାମ୍। ତାର ଘରେ ନାଇଁ ଥାଏ ଚିରନ୍ତ ସୁଖ, କଥା ଟିକା ଘଣ୍ଟା। ତାର ଘରେ ନାଇଁ ଥାଏ ଚିରନ୍ତ ସୁଖ, କଥା ଟିକା ଘଣ୍ଟା। ଆରେ ଓଲା ଯୁଗିଆ ବିନସରମିଆ, ନାଇଁ ଥାଏ କାମ୍ ଧାମ୍, ସତେ କାଇଁ ନାଇଁ ଥାଏ କାମ୍ ଧାମ୍। ତାର ଘରେ ନାଇଁ ଥାଏ ଚିରନ୍ତ ସୁଖ, କଥା ଟିକା ଘଣ୍ଟା। ତାର ଘରେ ନାଇଁ ଥାଏ ଚିରନ୍ତ ସୁଖ, କଥା ଟିକା ଘଣ୍ଟା। ଆର୍ ଚୁରର୍ ମୁହଁଟା ଗୁଜା ବସନ୍, କେତେ ଘେଉଛୁ ବକ୍ ବକ୍। ଆର୍ ଚୁରର୍ ମୁହଁଟା ଗୁଜା ବସନ୍, କେତେ ଘେଉଛୁ ବକ୍ ବକ୍। ଆରେ ରାମ ବୋଲେ ଚୁର ଯା ପଲା ଯା, ନା ଘେଇ ପାରେ କଚ୍ କଚ୍, କଚ୍ କଚ୍, କଚ୍ କଚ୍, କଚ୍ କଚ୍। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇଁ ନ, ଛାତି କରୁଛେ ଧକ୍ ଧକ୍। ଆର୍ କେଭେ ନାଇଁ କି କାଲେ ନାଇଁ, ମୋର୍ ଛାତି କରୁଛେ ଧକ୍ ଧକ୍। ଏ ନନି। କୃଷ୍ଣ ମାନକୁ ବି ନି ଛାଡ଼ବାର୍। କୃଷ୍ଣ ମାନକୁ ବି ନି ଛାଡ଼ବାର୍। ଇଟା ନାଇଁ ଖାଇ ପିଇ କରି ଖୁଆମି। ଏଁ? ଆର୍ ନାଇଁ ପଚରାବେ କି ନାଇଁ ଠଟାବେ ଯେ ମୁଇଁ ହେଲେ ଖୁଆମି କାଁ ଭାତି? ଏନ୍ତା ଢୁଲିଆ କାହିନୀ ଦେଖି ବୁଆ। କୃଷ୍ଣ ମାନକୁ ବି ନି ଛାଡ଼ବାର୍। ମୁଇଁ ଆର୍ କେନେ ଛାଡ଼ମି ସବକେ? ଆର୍ କାହାକେ ନାଇଁ ଛାଡ଼େ। ହେଲା ଗୋ ବାପା। ଏନ୍ତା କାମ କବାଡ଼ି। ମାଏ ଗୋ। ଏ ନନି। ଯ ପଚରାବ ଯ ତାକର୍ ନାଁ ଗାଁ, କିଏ ଆସିଛନ୍ ଯେ? ଯେ ନାରେ ଗଜା ବଇଛି ଆର୍ ପୁଏ। ସ୍ୱେଲିଂ ଛାଡ଼ି ଯାଇଛେ। ପଟର ଅଟୋ ହେ ମୋର୍ ବୁଆ। ତୁମର ବୁଆ ଅଜାର ମୁଇଁ ହଗମି ଯେ କେନୁ ଆଇଛ ରେ ଚୁର ଗାଁର ଶୁଏ? ଟୁନୁ। ଏ ପିଲା। କେନ୍ ମାଇ କୁତନୀଟେ ଲୋଡ ହଉଛେ ବୋ? ମା କୁତନୀ ପରେ। ଆବାଜୀ। ତମର କୁକୁରକେ ସମ୍ଭାଲ। କୁନୁଆ ଆଇବେ କା କିଏ ଘରକେ ବୋଲୁଛେ, କାଉର ଲାନ ଯେ। ଅଗୋ, କାଁ କହୁଛ ବୋଲୁଛେ? ମରିଯିବୁ। ସେ ବୁଢ଼ା ଗଞ୍ଜା। ସରିଯିବା। ଏ ପିଲା, ହଁ। କିଏ ଆସିଛ ବୋଲୁଛନ୍? କିଏ ଆସିଛ? କହିଦିଅ। କେନୁ ଆଇଛ ବୋଲୁଛେ? ବାବୁ ଆଇଛେ ଅଡ୍ଡାରୁ, ତାର ନାଁ ହଉଛେ ଶେଷ। ମା କେନୁ, କେନୁ? ମୁଇଁ ଆଇଛେ କୁଲଝାପଦରୁ, ମୋର୍ ନାଁ ହଉଛେ ଟୁନୁ। ତମର ନାଁ ଟୁନୁ? ତାର ଟାଇଟଲ ବି ଜାନବ? ବାବୁର ନାଁ ମହାନନ୍ଦ। ହଁ, ଆର୍ ତମର ନାଁ? ତାଣ୍ଡି। ତମର ହେନ୍ତା ନକଲି ଫସଲି ମତେ ଚଲେ ନେ ମନେ। ଆରେ, ୟୁଜ ଘା କରି ଦେଖ, ଫସଲି କି ନକଲି। ପଲ ହାରେ ପଲ, ହେନ୍ତାଟା ମନେ ନାଇଁ ଚଲେ। କାଣା କହୁଛ ଯେ? ତମେ କେନୁ ଆଇଛ ବୋଲୁଛେ? ଜାନବ? କହ ତ ଘା। ଗୋପପୁରୁ। ହଗୋ, ଗୋପପୁରେ ତ ସଭେ ଆମର ଚିହ୍ନାର ଜନାର। ଆର୍ ତମେ ଗୋପପୁରୁ କାହାର ଘରୁ ଆଇଛ କହ ତ? ନା ଧରଲେ ଜାନବ? ତମେ ଧର ତ। ସତେ? ହଁ, କହ ନା, କହ। ଆଗୋ ମୁଇଁ ସେ ଯଶୋଦାର ପିଲା ଗୋ। ଓଗୋ, ତମେ ପାଗଲ ହେଲନ କାଏଁ? ହେଟା ମୋର୍ ନାନୀ, ଜାନିଛ? ବା ମାଉସୀ। ବା ଆସି ପାରେ, ଇ ବାବା, ଇ ବାବା। ଜିଗି ଯା, ଏଡ଼କି ଗିଜା, ଜିଗି ଯା, ଏଡ଼କି ଗିଜା, ଜିଗି ଯା, ଏଡ଼କି ଗିଜା। ଠିକ୍ ଅଛେ। ଇଟା ହେନ୍ତା କେ ନଚାସନ୍? ମୁଇଁ ଯେନ୍ତା ଜାନିଛେଁ ହେନ୍ତା ନଚଉଛେଁ। ଜିଗି ଯା, ଏଡ଼କି ଗିଜା। କି ଜିଗି ଯା, କି ଜିଗି ଯା କରସନ୍। ହେନ୍ତା ବୋଲୁଛ କାଏଁ? ଏ ନନି, କେନୁ ଆସିଛ ବୋଲୁଛ? ସେମାନେ ଗୋପପୁରୁ ଆଇଛୁ ବୋଲୁଛନ୍। ଗୋପପୁରୁ କିଏ ଆସିଛନ୍? ଯେ ତମର ନାଁ କାଏଁ ନା ଗୋ? କୃଷ୍ଣଚନ୍ଦ୍ର। ଏ ମା ଗୋ, କୃଷ୍ଣଚନ୍ଦ୍ର ବୋଲେ କେଡ଼େ ଗୁଟେ ଭଗବାନ ଲୋକଟେ ନାଇଁ କାଁ? ଜୁହାରଟେ କରସି ରହିଥ ବୁଆ। କର, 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 କର। ହେନ୍ତା କରନି, ଗୁଡ ଟେକି କରନି। ଗୁଡ ଟେକି କଲେ ଭଲ୍। ହଁ। ଆଶୀର୍ବାଦ ଦେ ବୁଆ। ତମେ କାଏଁଥି ଲାଗି ଅଛ ହୋ? ମୁଇଁ ଅଛେଁ। ଆସ, ଆଶୀର୍ବାଦ ଦିଅ। ଠିକ୍ ଅଛେ। ଦିଅ ହୋ ଭାଇ। ଦଉଛେଁ ଆଜ୍ଞା, ଟିକେ ରହ। ସଲକାସି କପଡ଼ା ଲତା। ଏ ଚୁପ। ଓଁ ଆଶୀର୍ବାଦಂ ବଂଶନା ଆସନ କ୍ଷୀର ଛେଦମ ନାଗ ସାପ ଧନ ଜନ ପକ୍କାକର, ବାପା ଭାଇ କଥା ମାନ ଧନ। ଖାଇ ଆଡ଼େ ନାଇଁ ଯା, ଖାଇ ଆଡ଼େ ନାଇଁ ଯା। ଆହେ ଦୟାମୟ ବିଶ୍ୱ ବିହାରୀ, ମଦ ପିଇବାର ମୋର ଐରି, ମତେ ଏତିକି ଶିଖାଅ ସାହେଁ, ଏ ମଦ ପାଉଚ ଛାଡ଼ିବି ନାହିଁ ହେ। ନମଃ କରୁଣା କଟାକ୍ଷେ, 35 ଟଙ୍କା ଦେଲେ ଗୁଟେ ମାଛ ଛାପେ ଆସେ। ନମଃ ପ୍ରଭୁ ଗୃହବାସୀ, ଆକୁ ପିମା ସମସ୍ତେ ମିଶି। ଏମନ୍ତ କେତେ ଦିନ ଗଲା, କେଶବ ମାଷ୍ଟର ଗର୍ଭବାସ ହେଲା। ଭାତ ଖାଇଲେ ହେବା ଭାତ, ପରିବା ଖାଇଲେ ମରିବା। ଇ ଯୁଗର ମହିମା କାଣା କହେମା, ଲାଖ କି ବର୍ମ ସବୁ ମାଛ ଛାପ ଗୁଟେ ଗୁଟେ ମାରିମା। ଆର୍ ନିଜରଟାକେ ବାରିଆଡ଼େ ଗଡ଼ଗଡ଼େଇ କରି ପର ଠାନକେ ଯିମା। ହେଲା ମା, ଉଠ। ଉଠ, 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 ନରେ। ହେଲା ମା। ଏ ଲଡି, କିଏ ଲୋ? ଇଟା କାଏଁ ଆଶୀର୍ବାଦ ଦେଲ ବୋଲୁଛେ? ହେରା ନାଇଁ, ହେରା ମୋର୍ ସଖା ପରେ। ସଖା ଯେ, ମୁଇଁ କୃଷ୍ଣଚନ୍ଦ୍ର ଭଗବାନ ବୋଲି ଗୁଟେ ଜୁହାରଟେ କନି। ଲମା ଆଶୀର୍ବାଦ ପଡ଼ିଛେ। ଭାଇ, ଘାଇ କେନ ଯାଉଛ ଆର୍ ମାଛ ଛାପନ ପିମା ବୋଲୁଛ? ତମର ବହୁକେ କହିଦବ ଯ। ହଁ। କୃଷ୍ଣ ଭଗବାନ ଆଇଛନ୍ କହବ। ସତେ କାଏଁ? ଏ ନନି। ଓ, ଓ। କୃଷ୍ଣଚନ୍ଦ୍ର ଭଗବାନ ଯଦି ଆସିଛନ୍, ତାଙ୍କର ଚତୁର୍ଦ୍ଧା ମୂରତି କାଇଁ ଦେଲ? ହେନ୍ତା ବୋଲମି କାଏଁ? ପଚର ତ ଟିକେ। ଆଗୋ ବାବୁ, ତମେ ଯଦି କୃଷ୍ଣଚନ୍ଦ୍ର ଭଗବାନ ଆଇଛ ବୋଇଲେ, ତମର ଚତୁର୍ଦ୍ଧା ମୂରତି ଫେର୍ ଟିକେ ଦେଖ ପରେ। ଚତୁର୍ଦ୍ଧା ମୂରତି ଦେଖବ? ହୟ, ହୟ, ହୟ। ଟୁନୁ, ଦେଖେଇ ଦେମା। ଚାଲ ଧର ଆମର ଚକ୍ର ସୁଦର୍ଶନ କାଣା କାଣା ମାନେ ବହର। ବହର କର। ତମର ମୂର୍ତ୍ତି ଦେଖ ପରେ। ଦେଖେଇ ଦେମା ଇଏ। ଆନ ଚତୁର୍ଦ୍ଧା ମୂରତି ଆମର ଦେଖବ। ମୋର ଗୋଦୋ ଦିଅ, ଗୋଦୋ। ଇଆଡ଼େ ଦେଖ, ହାଡ଼େ ଦେଖାଉଛ କଣା ଯେ। ଓ ତମକୁ ଇନକେ ଆସଲେ ଆର୍ ଦେଖଲେ ନି ହୁଏ। ଛାଟେ ହଏ ବା, ଛାଟେ। ହଁ, ହଁ, ଛାଟେ। ଗଦା କେନ୍ତା କରବ? ସବୁ ଧର ତ ଭଲସେ। ହବ? ଇଟା କାଣା ଇଟା? କେନ୍ଟା? ଇଟା, ଇଟା। ଇଟା ତାମିଲନାଡୁର ବାଙ୍କଡ଼ି ଚକୁ। ଇଟା କାଁ କରସ? ଏଟା ଭୁସୁ। କେନେ? ହେଲା? ଇଟା ପଚର। ଆର୍ ଇଟା? ଇଟା ସେ ସୁଦର୍ଶନ ଚକ୍ର। କିନ୍ଦରୁଛେ ଗୋ। ତାର କିନ୍ଦରୁଛେ, ମୁଇଁ କିନ୍ଦରୁଛେ, କିନ୍ଦରୁଛେ। ନାଇଁ, କିନ୍ଦରୁଛେ ମା। ଇଟା? ଇଟା କାଣା? କହିଦିଅ ଟୁନୁ। ହଁ, ସେଟା ଟାଙ୍ଗି। ଟାଙ୍ଗି, ହଁ, ହଁ, ହଁ। ଆର୍ ଇଟା? ଗଦା। ଇଟା କାଁ କରସ? ଗଦା, ନଦୀ ଲସୁ। ଇଟା ଦେଶ କାଁ? ଏ ଲନି। ହଲେ ଭଗବାନ ମାନେ ଟାଙ୍ଗି ବି ଧରସନ୍ କାଁ? ଆର୍ ଇଟା କାଣା ଇଟା? ନି ହଲା, ନି ହଲା। ଇଟା କାଣା? ନି ହଲା। ନା ବୋ, ତୁଇ କୃଷ୍ଣଟେ ହେଇଛୁ, ସଜା ଟିକେ ଠିଆ ନି ହେଇ ପାରୁଛୁ। ଏ, କୃଷ୍ଣକେ ପଛାଡୁ କାଁ କରୁଛୁ? ଯଦି କୃଷ୍ଣ ଅର୍ଜୁନ ଯଦି ମହାଭାରତ ଯୁଦ୍ଧ କରି ଯାଇଥିମୁ, ହଁ। ଆମର ଶସ୍ତ୍ର ଯଦି କାମ ନି ଦେଲା, ହଁ। ହେ ତଲକେ ଦେ। ଏଇ, ହେ ତଲକେ ଦେ। ହେଲା? ଏଟା ସେ ସପ୍ତ ଫେଣି ନାଗ। ଚୁଠେ ମାରଲା ବେଲେ ଫେବଲ ଘର ଘରେ ଯିବା। ଯ ମା ଯ, କହିଦେବ ଯ। ମନେ ଅଛେ ମା, ଏଟା ଶଙ୍ଖ ଚକ୍ର ଗଦା ପଦ୍ମ ଯେ। ମାଇ ଗୋ। ବାବା ଗୋ। ତାହେଲେ ତମକୁ ମୁଇଁ କଥାଟି ପଚରୁଛେ, କହିପାରବ? ଠିକ ଅଛେ, ପଚର। ଏ ନନୀ, ପଚରାମା, କାଁ ବୋଲିକରି ପଚରାମା ଜାନିଛ? ଶୁଣ, ଏ, ନାଇଁ ଚଲେ ଗୋ, ହେଟା ଏକ୍ସପାୟାର ହେଇଯାଇଛେ। ଏଟା ଟିକେ ସ୍ୱେଲିଂ ଛାଡ଼ି ମାରିଦେମା ଯେ। ହଁ। ପଚରାମା ତ। ଆରେ ଶୁଣ ଶୁଣ କଲା କାହ୍ନୁ ମଦନ ମୋହନ ମୋର ବାପ ଧନ। ଆରେ କାବରି। ମୁଇଁ ପ୍ରଶ୍ନ ଏକ ପଚାରିବି, ଦେବ ଗୋ ପ୍ରମାଣ ମୋର ବାପ ଧନ। ଚାରେ ବାବୁରେ। ତୁମେ ମୋର ଜୀବନ, ତୁମେ ମୋର ହୃଦ ଚନ୍ଦନ। ହେଲେ ତୁମ ପାଇଁ ଛଟପଟ ହେଉଛି ସିଏ ଜୀବନ। ହଁ, ହଁ। ଆର୍ ତୁମେ ମୋର ଜୀବନ, ତୁମେ ମୋର ହୃଦ ଚନ୍ଦନ। ହେଲେ ତୁମ ପାଇଁ ଛଟପଟ ହେଉଛି ସିଏ ଜୀବନ। ମୋହନ ଗୋ, ଆଜି ସଭାରେ ଦେବ ପ୍ରମାଣ। ମୋହନ ଗୋ, ଆଜି ଶୁଣିବେ ମୋରେ ସୁଜ୍ଞ ଜନ। ଏ ନନୀ, ଆଜି ପିଲା କେନ୍ତା ଗୋଟେ କଥାଟେ ପଚରାମା ଯେ ପିଲା ଇଆଡ଼େ ନାଇଁ କି ସିଆଡ଼େ ନାଇଁ ପାରନ, ମଝା ନଦୀରେ ଭାସିକି ପଡ଼ିବେ ଏନ୍ତା। ଠିକିଆ ରହିଯିବେ। ହେଲେ ପଚରାମା ତ, ଆ ଶୁଣ ଶୁଣ କଲା କାହ୍ନୁ ମଦନ ମୋହନ ବାପ ଧନ। ମୁଇଁ ପ୍ରଶ୍ନ ଏକ ପଚାରିବି, ଦେବ ଗୋ ପ୍ରମାଣ ମୋର ବାପ ଧନ। ଆ ତୁମେ ମୋର ଜୀବନ, ତୁମେ ମୋର ଚନ୍ଦନ, ତୁମେ ମୋର ଜୀବନ, ତୁମେ ମୋର ଚନ୍ଦନ। ତୁମ ପାଇଁ ଛଟପଟ ହେଉଛି ସିଏ ଜୀବନ। ମୋହନ ଗୋ, ଆଜି ସଭାରେ ଦେବ ପ୍ରମାଣ। ମୋହନ ଗୋ, ଆଜି ଶୁଣିବେ ମୋରେ ସୁଜ୍ଞ ଜନ। ନନୀ ଲୋ, ହେଲେ କାଁ ବୋଲିକରି ପଚରାମା ଜାନିଛ? କାଁ ବୋଲି ପଚରାମା? ଆର୍ ଭାଗବତ 12 ସ୍କନ୍ଧ ରହିଅଛି ଜାଣ ମୋର ବାପ ଧନ। ଆର୍ କେଉଁ ସ୍କନ୍ଧେ କେଉଁ ଜ୍ଞାନ ଦେବ ଗୋ ପ୍ରମାଣ ମୋର ବାପ ଧନ। ଆର୍ ଭାଗବତ 12 ସ୍କନ୍ଧ ରହିଅଛି ଜାଣ ମୋର ବାପ ଧନ। ଆର୍ କେଉଁ ସ୍କନ୍ଧେ କେଉଁ ଜ୍ଞାନ ଦେବ ଗୋ ପ୍ରମାଣ ମୋର ବାପ ଧନ। ଆର୍ ତୁମେ ମୋର ଜୀବନ, ତୁମେ ମୋର ଚନ୍ଦନ, ତୁମ ପାଇଁ ଛଟପଟ ହେଉଛି ଏ ଜୀବନ। ମୋହନ ଗୋ, ଆଜି ସଭାରେ ଦେବ ପ୍ରମାଣ। ମୋହନ ଗୋ, ଆଜି ଶୁଣିବେ ମୋରେ ସୁଜ୍ଞ ଜନ। ହେଡ଼େ ରେ ସେ ପିଟବ ଯେ ତ ଫାଟବା ଭାଇ। ଗୁଟେ ଫଟାଲ, ଫେର ଗୁଟେ ଫଟାଲ। ବଢ଼ିଆ ତାସା ବାଲା। ହଁ, ହଁ। ବାବୁ ଗୋ, ଶ୍ରୀମଦ୍ ଭାଗବତ 12ଟା ସ୍କନ୍ଧ ଥିସି, ସେ 12ଟା ସ୍କନ୍ଧ ଯେନ୍ ଅଛି, କେଉଁ ସ୍କନ୍ଧରେ କେନ୍ କେନ୍ ଜ୍ଞାନ ଅଛି ଯେ, ଇ କଥା ମାନେ ଟିକେ ଆମକୁ ଯଦି ବୁଝେଇ କରି କହି ପାରବ ବୋଇଲେ, ତାପରେ ମୁଇଁ କୃଷ୍ଣଚନ୍ଦ୍ର ଭଗବାନ ବୋଲି କରି ବିଶ୍ୱାସ କରମି। ଟୁନୁ, କେନ୍ତା କରମୁ? କେନ୍ତା କରମା ବୋ? ଯୁଦ୍ଧକେ ଆଇଛ ମାନେ ଖଣ ଲାଗଲା ବୋଲେ ହେବା କେଁ? ଭାଗବତ 12 ସ୍କନ୍ଧ ସମସ୍ତେ ଜାଣିଛନ୍। ହେଲେ ଭାଗବତ 12 ସ୍କନ୍ଧ ଯେନ୍ ଅଛେ, ଏକରୁ ଭାଗବତ 12 ସ୍କନ୍ଧ ଅଛେ। ହଏ, ହଏ। ଏକରେ କେନ୍ ଜ୍ଞାନ, ଦୁଇରେ ଜ୍ଞାନ କାଣା, ତିନରେ ଜ୍ଞାନ କାଣା, ଏନ୍ତା କରି ଭାଗବତ 12 ସ୍କନ୍ଧ ଅଛେ। ହଏ, ହଏ। ସେ ଜ୍ଞାନ ମାନେ ପଚରଉଛ। ହଏ ଗୋ। ତମକୁ ଟିକେ ଲାଜ ସରମ ଲାଗଲା କି ନି? ତମକୁ ଟିକେ ଲଜ୍ଜା ଲାଗୁଛେ କି ନି ଗୋ, ପିଲା ପରର ଘରକେ ଆଇକରି ଫେର କେନେ ଜବାବ ଦଉଛ ଯେ? ତମକୁ ଟିକେ ଲାଜ ଲାଗବାର କଥା ନାଇଁ। ବୋଲେ କଣ? କେନ୍ଟା ପରର ଘର ଗୋ? ଇଟା କାହାର ଘର? ଆମର ଘର ଇଟା। ମୋର ମାମୁ ଘର ଘର। ତମର ମାମୁ ନାଇଁ ନ ଗୋ ବା, ଯାଇଛନ୍ ସେମାନେ ଉପରକେ। ହେ ଲଇସିଙ୍ଗା ଠାନେ ଗୁପଚୁପ ଖାଉଥିଲି। ଗୁପଚୁପ ଖାଉଥିଲି, ତମକୁ ଦେଖିଲେ କାଁ? ହଁ। କାଁ ବୋଇଲେ? ଆଗର ଘର ମାନେ ଚେଞ୍ଜ ହେଲାନ, ଦେଖୁଛ ନି କେନ୍ତା ଡିଜାଇନ ହେଇଛେ ଆମର ଘର ସବୁଆଡେ। ଯେ ଶୁଣ, ତମର କଥା କହିଦେଲେ ବିଶ୍ୱାସ କରବ। ଆଗ ପହଲା କହ। ଠିକ ଅଛି, ହେନ୍ତା ହେଲେ। ତରରର ତରରର। ତରରର। ତରରର ତରରର ତରରର। ଭାଗବତ 12 ସ୍କନ୍ଧ ଶୁଣ ତାତ। ଭାଗବତ 12 ସ୍କନ୍ଧ। ଭାଗବତ 12 ସ୍କନ୍ଧ। ଶୁଣ ରାସେଶ୍ୱରୀ ବୃଷଭାନୁ ନନ୍ଦିନୀ। ମହାପୁଣ୍ୟମୟ ଭାଗବତର ବାଣୀ। ଶୁଣ ରାସେଶ୍ୱରୀ ବୃଷଭାନୁ ନନ୍ଦିନୀ, ଗୋ ଭାନୁ ନନ୍ଦିନୀ, ଗୋ ଭାନୁ ନନ୍ଦିନୀ। ଆଗୋ ମାଇ। ଆଗୋ ବାବୁ। ଶୁଣ ମନ କୁନ ଦେଇ ମୋ ରାଧା ମାଇ। ଶୁଣ ମନ କୁନ ଦେଇ ମୋର ରାଧା ମାଇ, ଓ ମୋ ରାଧା ମାଇ, ଓ ମୋ ରାଧା ମାଇ। ଶୁଣ ମନ କୁନ ଦେଇ ଆଗୋ ରାଧା ମାଇ। ଶୁଣ ମନ କୁନ ଦେଇ ଆଗୋ ରାଧା ମାଇ। ଫେର୍ କାଣା ପ୍ରମାଣ ଅଛି? କାଣା ପ୍ରମାଣ ଅଛି? ଶୁକ ପରୀକ୍ଷିତ ଏହି ଜ୍ଞାନଟି କହି, ମାଇ ଜ୍ଞାନଟି କହି। ଶୁଣ କୁନ ଦେଇ ମୋ ରାଧା ମାଇ। କହ, କହ। ଶୁଣ ମନ କୁନ ଦେଇ ମୋ ରାଧା ମାଇ, ମୋ ରାଧା ମାଇ, ମୋ ରାଧା ମାଇ। ଶୁଣ ମୋର କୁନ ଦେଇ ଆଗୋ ରାଧା ମାଇ। ଶୁଣ ମନ କୁନ ଦେଇ। ମୋର କୁନୁ ଦେଇ, ଆଗୋ ସୁନ୍ଦରୀ ମାଇ। ମାଇ ତ ମୋର ଭଲ୍ ଦିଶୁଛନ୍ ଆଜି। ମା କସମ, ରିଏଲି ଗୋ। ଓ, ତମେ ଭଲ୍ ଜିନିଷ ଦେଖିଲେ କେନ୍ତା ଲଟକି ପଡସ? ତମର ବହୁର କାଣା ହେଇଛେ ଜାନିଛ? କାଣା ହେଇଛେ? ହେତରେ ନା, ନାଇଁ, ଛାଡ଼। ବାବୁରେ! ସେଇ ଭାଗବତ ବାର ସ୍କନ୍ଧର ପ୍ରମାଣିତ ମା। ହଁ। ହେନ୍ତା ହେଲେ ଶୁଣ। କହ ଗୋ। ମାଇ ଗୋ, ପ୍ରଥମେ ଦ୍ୱିତୀୟ। ଆଜ୍ଞା ମାନେ, ପ୍ରଥମେ ଦ୍ୱିତୀୟ ଆଗତ ଭବିଷ୍ୟ ହୋ। ମାଇ ଗୋ, ତୃତୀୟ ବ୍ରହ୍ମାଣ୍ଡ ହେଲା। ମା ମାନେ ଗୋ, ତୃତୀୟ ବ୍ରହ୍ମାଣ୍ଡ ହେଲା। ହେଲେ ଚତୁର୍ଥରେ ଧ୍ରୁବ ଜପ ମନ୍ତ୍ରକୁ, ହେଲେ ଚତୁର୍ଥରେ ଧ୍ରୁବ ଜପ ମନ୍ତ୍ରକୁ ଜ୍ଞାନ ବଳରେ ପାଇଲା ପଞ୍ଚମରେ ଗୋ। ଏ ଜ୍ଞାନ ଭରତ ପୃଥିରେ ଗୋ। ମାଇ ଗୋ, ଭାଗବତର ପଞ୍ଚମ ସ୍କନ୍ଧ ଗଲା। ହଁ, ହଁ, ହଁ। ମାଇ ଗୋ, ଷଷ୍ଠର ଅଜାମିଳ ନାରାୟଣ ଜପ ଗୋ। ମାଇ ଗୋ, ସତ୍ୟ ଗୋ ପ୍ରହ୍ଲାଦ ମୁକ୍ତି। ହଁ, ହଁ। ହେଲେ ଅଷ୍ଟମରେ ସିନ୍ଧୁ ମନ୍ଥନ ଚରିତ। ହଁ, ହଁ। ହେଲେ ଅଷ୍ଟମରେ ସିନ୍ଧୁ ମନ୍ଥନ ଚରିତ। ହଁ, ହଁ। ହେଲେ ନବମରେ ବଂଶାନୁରୀତି, ଦଶମରେ ଗୋ, ଆଗୋ ଦଶମରେ ଗୋ, ଆଗୋ ଦଶମରେ ଗୋ, ଆଗୋ ଦଶମରେ ଗୋ, ଆଗୋ ଦଶମରେ ଗୋ, କୃଷ୍ଣ ଲୀଳା ଗୋପପୁରେ। ଭାଗବତର କେତେ ଗଲା? ଦଶମ ସ୍କନ୍ଧ ଗଲା। ଆଉ ରହେଲା ଏକାଦଶ। ଆଉ ଦ୍ୱାଦଶ। ମାଇ ଗୋ, ଏକାଦଶ ଠାରେ ଉଦ୍ଧବ ନିସ୍ତାର ଗୋ। ମାଇ ଗୋ, ଦ୍ୱାଦଶରେ ପରୀକ୍ଷିତ ରାଜା। ଆଜ୍ଞା ମାନେ, ଦ୍ୱାଦଶରେ ପରୀକ୍ଷିତ ରାଜା। ସେଇ ପରୀକ୍ଷିତ ରାଜା ଗଲେ କେନକେ? ଶୁକଦେବର ନିକେ। କାହେ ଲାଗି ଗଲେ? ଶୁକଦେବ ଗୁଟେ ବଡ଼ ଜ୍ଞାନୀ, ମୋର ଆଜ୍ଞା ମାନେ ଜାନିଛନ୍। ହଁ, ହଁ। ଶୁକଦେବ ମୁନି ଥିଲେ ଗୁଟେ ବଡ଼ ଜ୍ଞାନୀ। ହଁ, ହଁ। ସେଇ ପରୀକ୍ଷିତ ରାଜା ଗଲେ ଶୁକଦେବର ନିକେ। କାହେ ଲାଗି ଗଲେ ସେଟା? କାହିଁ ଗଲେ? ହଁ, ହଁ। ଜ୍ଞାନୀ ମାନକୁ କାଣା କରସନ୍ ଜାନିଛ? କାଁ କରି? କରିବାକୁ ପାଦ ପୂଜା ପରୀକ୍ଷିତ। ମୋର ମାଇ ଗୋ ଶୁନ ତ, ଆଗୋ ମାଇ ଶୁନ ତ। ଇ ପ୍ରଶ୍ନର ଉତ୍ତର କିଏ ଦେଇଛନ୍ ଜାନିଛ? କିଏ ଦେଇଛନ୍? ଇନେ ବି ସେ ମୋର ଗୁରୁକେ ଜାନିଛନ୍। ଇନ ବି ସେ ମୋର ଗୁରୁକେ ଜାନିଛନ୍, ସେ ଗୁରୁ ମୋର ଦେହ ତ୍ୟାଗ କଲେ ନ ଆଜ୍ଞା, ସେ ଗୁରୁ ଆଉ ନାଇଁ ନ। ଆପଣ ମାନେ ବି ଜାନିଛନ୍, ସେଟା ନା ଧର୍ମି। ଆଗୋ ମାଇ ଶୁନ ତ, ମୋର ମାଇ ଗୋ ଶୁନ ତ। ଏ ଗୀତେ ଲେଖେ ଅବଧୂତ। ସେହି ଅବଧୂତ ଛତ୍ରିଆ ଏଇ ପ୍ରଶ୍ନକେ ବର୍ଣ୍ଣନା କଲେ। ସତରେ। ଆଉ ଶେଷଦେବ ମହାନନ୍ଦ ଏହି ମଞ୍ଚରେ ପ୍ରମାଣ ଦେଲେ। ସତେ କାଁ? ହେଲା କି ରେ ପଚର? ହେଲା ଗୋ ବାବୁ। ଏ ସୁନା। ହଁ। ହେଲା? ହେଲା। ବାବୁ, ମୋର୍ ମାଇ ମତେ 12ଟା ପ୍ରଶ୍ନ କରିଛନ୍। ମୋର୍ ମାଇ ଯଦି ନିଜର୍ ଭଞ୍ଜାକେ ଦଉଛେ ନାଇଁ ଚିହ୍ନି ପାରଲେ, ଏମାନେ ଆଉ କାହାକେ ଚିହ୍ନବେ? ଆରେ ମୋର୍ ମାଇ, ତମେ ପରା ରାଧା ଗୋ। ମାଇ, ହଏ ଗୋ। ତମେ ପରା ଜଗତର ଜନନୀ। ଫିର୍ କାହେଲା ଗୋ? ତମେ ପରା ବିଶ୍ୱକାରିଣୀ। ହଏ ଗୋ। ତମେ ପରା ଅନ୍ନପୂର୍ଣ୍ଣା। ହଏ, ହଏ। ତମେ ପରା ପରିଦାତ୍ରୀ। ହଁ, ହଁ। ତୁମେ ତ ଯୋଗମାୟା। ହଁ, ହଁ। ଯୋଗେଶ୍ୱରୀ। ହେଲେ ଭାଇ, ଆମେ ବି ପ୍ରଶ୍ନ ପଚାରିମା। ତୁମେ ଯେନ୍ତା ମତେ 12ଟା ପ୍ରଶ୍ନ ପଚାରିଲ। ଯେ ର, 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 ର। ହଁ, ହଁ, ହଁ। ହେଲେ ବାବୁ ଗୋ, ଆମେ ସିନା ନାଇଁ ଚିହ୍ନି ପାରନୁ କି ନାଇଁ ଜାନି ପାରନୁ ବୋଲି କଥାଟେ ପଚରେଇ ଦେଲୁ ଗୋ ପିଲା। ପଚରେଇ ଦେଲ। ତମେ ବି କୃଷ୍ଣଚନ୍ଦ୍ର ଭଗବାନ ଆସିଛ। ନିଏ ନନି, ଯାହାର ଆଶା ଭରସାରେ ବି ଯେ କିଏ ସୃଷ୍ଟି ଚଲୁଛି, ସେ ଫେର ଯଦି ଆମକୁ ଯଦି ପ୍ରଶ୍ନ ପଚରାବେ ବୋଲେ ମତେ ହିଁ ନିସ୍ତାର ଲାଗୁଛି। ମତେ ମୁଇଁ ମା ହଁ, ମତେ ଲଜ୍ଜା ଲାଗୁଛି, ଉଚକି ହେଲେ ମିଆ ବୋଲୁଛେ। ହାଁ? ଆଗ! ଟିକେ ଲଜ୍ଜା ଲାଗବାର କଥା ଗୋ ପିଲା। ଆଜ୍ଞା ମାନେ, ନା ଗୋ, କଥାଟେ କହୁଛେଁ ଶୁଣ। କହ, କହ। ତମେ ଖାଲି ନାରୀ ମାନେ ନ ଖାଉଛ। ଆମେ ପୁରୁଷ ମାନେ ଖାଉଛୁ ଭାରି। ଆମେ ପୁଆଲ ଖାଉଛୁଁ ଗୋ। ହେଟା ହଁ ବୋଇଲେ ବି ଚଲବା ଗୋ ପିଲା, ନାରୀ ମାନେ ଯେନେ ନାଇଁ ସେନେ କିହେ ନାଇଁ। ଏ ପିଲା, ଛାଡୁ ନାଇଁ। ରେଡିମେଡ ବାହାରଲା ନ। ସେଥିଲାଗି ଇଟା ହେଉଛି କୁକୁରା ଡୁଖିଆ। ଆମେ କୁକୁରା ଡୁଖିଆ ସୋର୍ ଗୁଟେ ଗାଏମା, ମୋର୍ ମାଇକେ ପ୍ରଶ୍ନ ପଚାରିମା। ଓହୋ। ମତେ ଜାନି ନି ପାରୁଛ ମାଇ ଗୋ ସୁନା ମୁହିଁ। ମତେ ଜାନି ନାଇଁ ପାରୁଛ ମାଇ। ତୋର ହାତ ସଫା କର। ମନ ଚିହ୍ନି ନି ପାରୁଛ ମାଇ ଗୋ ସୁନା ମୁହିଁ। ହାତ ସଫା କର। ଆହା। କେଭେ ଜାନି ନାଇଁ ପାରୁଛ ମାଇ। ସଖା! ହେ ମା, କେରଚି ପରେ ହାତ ସଫା କର ବୋଲସି। ଦେଖେଇ ଦେ। ଏ ପିଲା, ପଚାରିମା, ମତେ ଜାନି ନି ପାରୁଛ ମାଇ ଗୋ ସୁନା ମୁହିଁ। ମତେ ଜାନି ନି ପାରୁଛ ମାଇ। ମାଇ ଗୋ ମାଇ। ମତେ ଜାନି, ମତେ ଜାନି, ମତେ ଜାନି ନି ପାରୁଛନ୍ ମାଇ। ବାଣିଟେ ହେଇଛୁ ଗୋ। ଏକ ନମ୍ବର ବାଣିଟେ ହେଇଛୁ। ଏ ବୁଆ, କେ କେ ଟିକେଟ କାଟବ କାଁ ଆସ। ହେଲେ ବାବୁ। ଓ! ମାଇ ଗୋ। ବାବୁ ଗୋ। ମୁଇଁ ଗୋପପୁରର ଗେହ୍ଲା, ତୁମେ ମୋର୍ ଗେହ୍ଲାଇ। ଏ ତୁମେ ମୋର୍ ଗେହ୍ଲାଇ। ମତେ ଜାନି ନି ପାରୁଛ ମାଇ। ମାଇ ଗୋ ମାଇ। ମତେ ଜାନି ନି ପାରୁଛ ମାଇ। ହେଲେ ପ୍ରଶ୍ନ କାଣା ପଚାରିମା? ଆଗ ମାଇ। ଆଗ ବାବୁ। ପ୍ରଶ୍ନ କାଣା ପଚାରୁଛେଁ? କାଣା ପଚାରୁଛ? ଆଜ୍ଞା, ଅର୍ଗାନ ଆଜ୍ଞା, ଟିକେ ଦଉନ୍ ତ ସେଟା ଟିକେ। ସେଟା ଟିକେ ଦେଇ ଦଉନ୍ ସାର୍। ହଁ। ମାଇ ଗୋ। ବାବୁ ଗୋ। ପ୍ରଶ୍ନ କାଣା ପଚାରୁଛେଁ? କାଣା ପଚାରୁଛ? ଦ୍ୱାଦଶ କନ୍ୟା ଯେ ବ୍ରହ୍ମା ଲିଙ୍ଗୁ ହେଲା ଜନ୍ମ। ଆଗ ଲିଙ୍ଗୁ ହେଲା ଜନ୍ମ। ଏ ତୁମେ ରାଧା, ତୁମେ ରାଧା, ତୁମେ ରାଧା, ତୁମେ ରାଧା, କହ ବାକି ଭଉଣୀଙ୍କର ନାମ। ଦ୍ୱାଦଶ କନ୍ୟା ବ୍ରହ୍ମାଙ୍କ ଲିଙ୍ଗରୁ ତୁମର ବହୁ ଜନ୍ମ ହେଇଛନ୍। ତାଙ୍କର ଭଉଣୀ ମାନଙ୍କର ନାଁ କାଁ କାଁ ନାଁ, ସେମାନେ କେନୁ ଯାଇକି ରହିଲେ, ତାଙ୍କର୍ ନାଁ ରାଧା ନାଁକେ ଛାଡ଼ି କରି, ହଁ, ହଁ। ତାଙ୍କର୍ ନାଁ ଆଗରୁ କାଏଁ ନାଁ ଥିଲା? ହଁ, ହଁ। ଇଥିର୍ ଜବାବ ଟିକେ ମତେ ଦେବେ। ଆଗୋ ମାଇ। ଆଗୋ ବାବୁ। ଦ୍ୱାଦଶ କନ୍ୟା ଯେ ବ୍ରହ୍ମାଲିକୁ ହେଲା ଜନ୍ମ। ଏ ଲିଙ୍ଗୁ ହେଲା ଜନ୍ମ। ଏ ତୁମେ ରାଧା, ତୁମେ ରାଧା, ତୁମେ ରାଧା, ତୁମେ ରାଧା କୁହ ବାଗେ ଭଉଣୀଙ୍କର ନାମ। ଓ ବାବୁ, ମାରି ତୋତେ ବଘେଇ ଦଉଛେ ବୋ। କାହାକେ? ଏ, ଅସ୍କପିଆ। ବଘେଇ ବେଲେ କାଣା ଜାଣିଛ କି ନି? ହଁ। ବଘିଆ ଦେବତା ଆଏସନ୍। ଏନ୍ତାକେ, ଏନ୍ତା ଢୁଲିଆ ମାନକୁ ଚଟନି କରିଦେସି। ସେ ଯଦି ଆଗୋ। ହେଲେ ଏ ପିଲା। ଢୁଲିଆ। ହେଲେ ବାବୁରେ। ହଁ, ହଁ। ଏଛେନ୍ ଟିକେ ଉସଲ ରୂପେ ଦେଖେଇଦେବୁ। ଛାଡ଼ି ଦେ। ସେମାନେ ତୁଇ ଗୁଟେ ଯେନ୍ କହେସୁ କହ। ଓ, କେନା ବଜାବୁ? ଦିନି ଦିନା ଦିନି ଦିନା, ଦିନା ଦିନି ଦିନା ଦିନି ଦିନା। ତୁଇ ଧାମସକେ କେନ୍ତା କରବୁ? ହେ କରବେ ନା, କରବେ ନା। ସେମାନେ ଗଲେ କହ କାହିଁ ଗୋ ମୋ ରାଧା ମାଇ। ସେମାନେ ଗଲେ କହ। ଏ ପିଲା, ଇଟା ପରେ ବାଣି। ମୋର୍ ତାସା ବାଲା ମାନଙ୍କର୍ ନିକେ ଆଉଛେ। ଇଆଡ଼େ ମୋର୍ ଭାଇ ମାନେ ବଇଛନ୍, ଟିକେ ଦେଖେଇ ଦେମା, ଖୁସ୍ ହେବେ। ଭାଇ ମାନକୁ ବି ଦେଖାମି। ମୋର୍ ତାସା ବାଲା ନିକେ ଆଉଛେ। ଇଟା ପରେ ବାଣି। ତାସା ବାଲା ନିକେ ଆଉଛେ। ଏ ବା, ହେଟା, ସେ ନଟ୍ ଜାମ୍ ହେଇଯିବେ, ଟେଷ୍ଟରରେ ଟିକେ ମାର ବୋଇଲେ। କେଉଁ ଜାନେ, ମୋର୍ ନ୍ୟୁ ଜେନେରେସନର ଭାଇ ମାନେ ବସିଛନ୍, ଟିକେ ଦେଖେଇ ଦେମା। ସେମାନେ ଗଲେ କହ କାହିଁ ଗୋ ମୋ ରାଧା ମାଇ। ସେମାନେ ଗଲେ କହ କାହିଁ। ଏଛେନ୍ କାନୁ ଦେଖ, ହସି ଦେଖ, ସବକର୍ ଟୁଣୁ ଦେଖ। ହଁ। ମୋର୍ ଭାଇ ମାନଙ୍କର୍ ନିକେ ଆଉଛେ। ଖାଲି ତାସା ବାଲା ନିକେ ଯାଉଛେ। ଇ ତାସା ବାଲା ନେ? ହେଲେ ବାବୁରେ, ଇଥି କଥା ପ୍ରମାଣ ଦେବେ। ଦ୍ୱାଦଶ କନ୍ୟା ବ୍ରହ୍ମଙ୍କ ଲିଙ୍ଗରୁ ଜନ୍ମ ହେଲ। ତମର ଭଉଣୀ ମାନଙ୍କ ନାଁ କାଁ କାଁ ନାଁ? ସେମାନେ କେନ ଯାଇକି ରହଲେ? ତମର ନାଁ ଆଗରୁ କାଏଁ ନାଁ ଥିଲା? କେନ୍ ପୁରା ତମେ ମତେ ଭାଗବତରେ ପଚରେଇଛ, ତମେ ମତେ ଭାଗବତରେ ପଚରାଲ। ହଁ, ହଁ, ହଁ। ମୁଇଁ ବି ଭାଗବତରେ ପଚରେଇଛେଁ। ହେଲେ କେନ୍ ଭାଗବତ? କେନ୍ ଭାଗବତ? ଗୁପ୍ତ ଭାଗବତର ତମକୁ ପ୍ରଶ୍ନ କରିଛେଁ। ହେଲେ ପ୍ରମାଣ ଦେବ ଆରୁ କେତେ ପୃଷ୍ଠାରେ ଅଛି ବି ଯେ କହେବ। ସତ୍ୟ କାଁ? ଏ ନନି, କେନ୍ତା କର୍ମା ଲୋ? ଏ ଭାଇ, ଯାହା ଜାଣିଥିବା କହିଦେମା। ଆଁ? ସତ୍ୟ କାଁ? ଆଗ ମାଉସୀ, ଭଲ୍ ଲାଗ୍ସି ଗୋ। ମୋର୍ ବୋଉ ନାଇଁ ବୋଇଲେ କଲେ କଲେ ଟାଟି ଖୁଲିଦେମି, ପଶି ଆବ ଭିତରକେ। ନନି ଲୋ, ହେଲେ ଗୁଟେ କଥା କାଣା ଜାନିଛ? କାଁ କଥା? ଆଁ? ହଁ, ହଁ। କହେତି ଯେ ଫେର୍ ନାଇଁ କହେ। ନାଇଁ, ନାଇଁ, କହ। ମୋର୍ ଖାଲି ସିନ୍ତଲକେ ହାତ ନାଇଁ ନ, ଇଆଡ଼େ ଆନ, ଗୋଲ କେ ଆନ। କହ, କହ। ନନି ଲୋ, ଏ ନନି। ସହସ୍ରେ ବରଷ ପାଣିରେ ପଥର ସେ କନ୍ୟା ହେବା କଅଁଳ। କଜଳ ସହିତେ ରଙ୍ଗକୁ ଗଳିଲେ ଇ ପିଲା ତ ମୁଲୁକ ଚୁରେଇ ଖାଇ ଜାନିଛନ୍। ହେଁ? ନାଇଁ ହୁଅ। ହେଥିରେ କାଣା କର୍ମା ଲୋ ବନି? କେନ୍ତା କର୍ମା ବୋଲଛ? ମୁଇଁ ତେ ଯାହା ଲାଗୁଛେ, ଇ ପିଲାକୁ ତତଲା ପାନି ଝିଟମା କାଁ ବୋଲୁଛେ। ତତଲା ପାନି ଝିଟମା। ତତଲା ପାନି ଯଦି ଝିଟବ କି ନି? ତମେ ନାରୀ ମାନେ କି, ତମେ ଯେନ୍ ଦୁଇ ଲୋକ, ନାରୀ ମାନେ, ଆମେ ଯେନ୍ ଆଡୁ କରି, ଅରେ ତମେ ହଁ ବୋଲସ। ଯେନ୍ ଆଡୁ ବି ଆଏମୁ, ତମେ ଆମକୁ ମାନସ। ତମକୁ ଯେନ୍ତା କରି ବି ମାନସ। ମାନସ। ହେଲେ ମୋର୍ ଜବାବର ଉତ୍ତର ଦିଅ। ଜବାବର ଉତ୍ତର ଦେମି। ଆର୍ ନାଇଁ ମାନସ ଯେ? ନାଇଁ ମାନଲେ ଫେର୍ ଗୁଟେ ଆନସ। ନନି ଲୋ, ହେନ୍ତା ହେଲେ କହିଦେମା ତ। ହଁ। ଶୁଣ କଲା କାହ୍ନୁ ମୁରଲୀ ପାଣି, ଆମେ ଅଟୁ ଗୋ ଦ୍ୱାଦଶ ଭଉଣୀ, ବ୍ରହ୍ମା ଲିଙ୍ଗୁ ଆମେ ହୋଇଲୁ ଜନ୍ମ। ଆର୍ ଶୁଣ କହୁଛି ମୋ ଭଉଣୀଙ୍କ ନାମ ଗୋ ଶ୍ରଦ୍ଧା ପ୍ରଥମ ଭଉଣୀ। ଦ୍ୱିତୀୟରେ ସତୀ, ତୃତୀୟଟି ଜାଣ। ଦ୍ୱିତୀୟରେ ସତୀ, ତୃତୀୟଟି ଜାଣ। ଭାନୁମତୀ ନାମ ପୁଣି ଚତୁର୍ଥେଣ ଗୋ। ଖ୍ୟାତି ବୋଲି ତାଙ୍କର ନାମ। ପିନ୍ଧା ପଟା ସକଲ ଲାଇଟ୍ ଦିଶୁଛେ, ଖାପି ଦିଅ, ଲାଇଟ୍ ଖାପ। ଆହା, ମୋର ବସ ବୁଆ, ବସ। ଭଲସେ ବସତେ ବୋଲେ ହେତା କାଣା? ଆରେ ପଞ୍ଚମ ଭଉଣୀ ଇନ୍ଦୁମତୀ ନାମ ଗୋ, ବାବା ଷଷ୍ଠରେ ଜନମ କାନ୍ତି। ଆହା। ସପ୍ତମରେ ଉନ ପ୍ରଭା ମୋ ଭଉଣୀ, ସପ୍ତମରେ ଉନ ପ୍ରଭା ମୋ ଭଉଣୀ, ହେଲେ ଅଷ୍ଟମେ ଆଭା ଜନ୍ମନ୍ତି ନବମରେ ଗୋ। ଅଷ୍ଟମେ ଆଭା ଜନ୍ମନ୍ତି ନବମରେ ଗୋ, ଆଗ ନବମରେ ଗୋ, ଆଗ ନବମରେ ଗୋ, ଶନିବାରେ ଜନ୍ମ ହେଲେ ଗୋ। ନନି ଲୋ, କେତେ ନମ୍ବର ଗଲା ଲୋ? ଢୁଲିଆ ହଗି ପକାବା, ଝାଡ଼ା ପଲେଇଛେ ଦେଖ ଢୁଲିଆ। ହେନ୍ତା କେଁ? ଆଗୋ। ହଁ, ଆମେ କେବେ ହେଲେ ନାଚଲା ଜାଗାରୁ ପଲାମୁ କେବେ ହେଲେ। ତମେ ଗଲ ଆର୍ କେତେ ଆରାମ କରିଛ? କାଁ ହେଲା? ହେଟା ପରେ ମୋର୍ ସଖାକେ ତମେ ହେନ୍ତା ବୋଲ। ହଗି ପକେଇ ଦେ ଯେ, କେନ୍ତା ହଉଛେ? ଏକା ଯାଇଛନ୍? ଏ, ହଗି ପକଉଛେ ଢୁଲିଆ। ଏ ଦେ ଯେ। ତୁଇ କେତେବେଲେ ହଗୁଥିଲୁ ଗୋ? ନେଇ ଯାଇ। ଇଟା ଆକ୍ଚୁଆଲି ଢୁଲିଆ ହୋ। ଏକ ନମ୍ବର ଢୁଲିଆ। 10 ନମ୍ବର। ଦଶମେ ରୁଦ୍ରାଣୀ ଜନ୍ମ ଭଉଣୀ ଗୋ, ବାବୁ ବିଷ୍ଣୁ ପ୍ରଭା ଏକାଦଶ। 11 ନମ୍ବରରେ ବିଷ୍ଣୁ ପ୍ରଭା ଜନ୍ମ ହେଲେ। ଆହା। ଆର୍ ଦ୍ୱାଦଶରେ ମୁଇଁ ଜନମ ଲଭିଣ। ଆର୍ ଦ୍ୱାଦଶରେ ମୁଇଁ ଜନମ ଲଭିଣ। ହେଲେ କାନ୍ତା ମୋ ନାମ ବିଦିତ କର୍ଣ୍ଣାଟରେ ଗୋ, ସର୍ବ ଭଉଣୀ ରହିଲେ ଗୋ। ଚିପି ଦଉଛନ୍ ଦେଖ ତ। ତୁମେ ତ ବଲେ ଜୋଚେ ହି ଆଉଛ ଗୋ। ଯେ ତମେ ଛିଁ ଦେବ ତାହା ବୋଲି। ଏ ମା, ହାତ ବାଜୁ। ଛିଁ ଦେବ ତାହା ବୋଲି। ମୁଇଁ ଛାଡ଼। ଆରେ ଗୋପପୁରେ ମୁଇଁ ବୃଷଭାନୁ ଗୃହେ ଗୋ, ବାବୁ ପାଳିତ ରୂପେ ରହିଲି। ଆହା। 11ଟା ଭଉଣୀ ଯାଇକରି କର୍ଣ୍ଣାଟକରେ ରହିଲେ। ଆହା। ହେଲେ ମୁଇଁ ଯାଇକରି ଗୋପପୁରରେ ରହିଲି। ସତେ? ଆରେ ଗୋପପୁରେ ମୁଇଁ ବୃଷଭାନୁ ଗୃହେ ଗୋ, ବାବୁ ପାଳିତ ରୂପେ ରହିଲି। ଇଟା ରାମ ଲେଖେ ଗୁପ୍ତ ଭାଗବତ ଦେଖି। ହେଲେ କେତେ ପୃଷ୍ଠାରେ ମୋର ଥିଲ? କେତେ? ହେଲେ ପୃଷ୍ଠା ଅଛେ 71 ନାରାୟଣ। ପୃଷ୍ଠା ଅଛେ 71 ନାରାୟଣ। ଏହା ପୁରାଣ ଲେଖା ପ୍ରମାଣ। ନନି ଲୋ। ହେଲା, ହେଲା, ହେଲା। ହେଲା କାଏଁ ପତ୍ର? ସର୍ଟ ଦେସି। ହେସି ଗୋ। ଏ ପିଲା, ଇନକେ ଆ ତ। ତମ ଢୁଲିଆ ଖିଜି ଯାଉଛେ। ନାଇଁ ଗୋ, ମୋ ଢୁଲିଆ ହେନ୍ତାଟା ନାଇଁ ସେ। ଖିଜି ଯାଉଛେ ତମ ଢୁଲିଆ। ଢୁଲିଆ ଜୀବନରେ ବି ନି ଖିଜେ। ତମର ମୁହଁ ଯେନ୍ତା ହେସି। ଏ, ନାଇଁ ରେ। ହେଟା କହ। ହେଥିଲାଗି ଯେ ହେଲା ବୋ, ହେଲା ବୋ। ହେଲା। ହାର ମାନିଲ ତ? ହଁ, ହେଲା, ହେଲା, ମା, ହେଲା। ମାନ। ହେତକର ସମାଲି ଥା। ହେଲା ଗୋ। ହେଲା, ଆମରଟା ଯିବା ଇହାଦେ ଛାଡ଼। ଆମର ହେନ୍ତା କାଁ? ହଁ, କହିଦିଅ ଟିକେ, ଯିବା ଇହାଦେ ଆମରଟା। ବାବୁ ଗୋ! ଯଦି ତୁମ କାଣା ବୋଲ, କାଣା ବୋଲ? ଆମରଟା ସାଙ୍ଗେ ଯିବା। ଯିବା ତ? ହଁ। ଆସଲେ ଭଲ୍ ଲାଗ୍ସି ଗୋ। ଏ ଗୋ। ଗଲେ ଯାକ ତମେ ଭଲ୍ ହେଇ ରହେବ। ହେନ୍ତା କାଏଁ? ହଁ, ଆସ। ଆସ ମା। ପଚର। ବାବୁ ଗୋ। ପଚାରୁଛେଁ ବଏଲେ ତ ପଟି ଯାତା। ଯାଉଛେ। ତମେ କେନ୍ତା? ବଡ଼ା ଡିଜାଇନ କରୁଛନ୍, ଏନ୍ତା ପ୍ରଶ୍ନଟେ ପଚର ଯେ ବାବୁର ପେଟ୍ ଖୁଲି ଯାଉ, ହେଲା। ପେଟ୍ କାଣା ଖୁଲବା? ତୋର ମୁଡର ବାଲ ହେନ୍ତା ହେଇଛେ ଯେ। ଇଟା ଯାଇଥିଲି କପା ବୁନାକେ। ହେଟା ସେ ଅଜିତ ଜାନବା ଆରୁ। ହେ, ହେ ଜାନବା। ଆରୁ ଫରେଷ୍ଟର ଦାଦା। ହଁ, ଠିକ୍ ଅଛେ। ହେଲା, ନାଇଁ ଯା ବୋଲୁଥିଲି କିନି। ହେନ୍ତା ହେଲେ ପଚରାମା ତ। ନାଇଁ ଯା ବୋଲେ। ଆମେ ଗୁଟେ ପଚରାମା ଇହାଦେ। ପଚରା। ଆରେ ମେଲିଛେ ଅନ୍ଧାର ଝିଝିକାର। କିଏ ରେ? ଆର୍ ତୁମର କଥା ଭାବି ଲାଗୁଛେ ଡର। ଆହା। ଇଟା ତୁମର ମୋର ଭିତିରି କଥା, ଇଟା ତୁମର ମୋର ଭିତିରି କଥା। ତୁମେ ଦିନ ବେଲା ଆସିଥିଲେ ଗୋ ବାବୁ, ବନେ ଚିତା। ତମର ମାମୁଁ ଯଦି ଘରେ ଥିତେ ଗୋ ରାଜା, ଓହୋ! ଚିନ୍ତା ନାଇଁ ଥିତା। କିଛି ନାଇଁ ପୁତେ। ନଡ଼ି ଡନ୍ତାର ପତ୍ରମା, ଆର୍ ମେଲିଛେ ଅନ୍ଧାର ଝିଝିକାର। ଆର୍ ମେଲିଛେ ଅନ୍ଧାର ଝିଝିକାର। ଆର୍ ତୁମର କଥା ଭାବି ଲାଗୁଛେ ଡର। ଇଟା ତୁମର ମୋର ଭିତିରି କଥା, ଇଟା ତୁମର ମୋର ଭିତିରି କଥା। ତୁମେ ମାମୁଁ ଗୋ, ଏ ତମେ ଦିନ ବେଲେ ଆସିଥିଲେ ଗୋ ବାବୁ, ବନେ ଯାଇଥିତା। ତମର ମାମୁଁ ଯଦି ଘରେ ଥିତେ ଗୋ ରାଜା, ଚିନ୍ତା ନାଇଁ ଥିତା। ଠିକ୍ କହୁଛୁ। କେ ଜାନେ? ହେଲେ ନନି ଲୋ, କାଣା ପଚରାମା ଜାନିଛ? କାଣା ପଚରାମା? ଶୁଣି ପିଣ୍ଡା ଉପରେ ବସି ଗୋ ପିଉଥିଲା ଗୋ ରସ। ରସ ପିଉଅଛେ ବୋଲି କିଏ କରିବ ବିଶ୍ୱାସ? ପିଲା ମୁଇଁ ଭାଷା କଥାବାର୍ତ୍ତା ହେଲେ ପିଲା। ଜାନି ପକାଲେ ଗୋପପୁର ଲୋକେ ମାରିବେ ଟାହିଟା ପରା। ଖରାପ ନାଇଁ ଭାବ ମୋର ଗେଲା ସୁନା। ଆର୍ ବକେ ନାଇଁ ନେଲେ ବଲି ଗୋ ପିଲା। ଇଟା ତୁମର ମୋର ଭିତିରି କଥା, ଇଟା ତୁମର ମୋର ଭିତିରି କଥା। ତମର ମାମୁଁ ଥିଲେ ଭଲ୍ ହେଇଥିତା। ଏଛେନକା ଆମକୁ କାଁ ବଲବେ ଜାନିଛ? କିଛି ନାଇଁ, ତମେ ବି ମାହାଜି ଟୁକେଲ ଦୁଇଟା ଅଛ, ଆମେ ବି ମୁନୁଷ। ମୁଇଁ ତ ରେଡି ଅଛେ, ମୋର ବୋହୁ ନାଇଁ ବୋଲୁଛନ୍। କଣ ଥି ବୋଲା ଆଗ ସବୁଥିରେ ହେବା। ଆଗୋ, କଥାଟେ କହେମି କାଁ? କାଁ ବୋଲି କରି? କଥାଟେ କହେମି? କହ ବଲ। କହ। ନା ଗୋ। ତମର ବହେନ, ତମେ ଥାଇକରି ଏତେ ହଉଛ। ହଏ, ହଏ। ଆର୍ ତମେ ଯଦି ନାଇଁ ଥିଲେ କେନ୍ତା ହଉଥିବେ? ମା ଗୋ, ଆମ ନନୀ କେନ୍ତା ନାଇଁ ବଲବ? ତମେ ନାଇଁ ଥିଲେ ଗୁଟା ବାରି ଡେଗି ଦେଇ। ସେ ବାରି କଥା ତ ଛାଡ଼ ରେ ମା, ବଲାଙ୍ଗୀର ହେ ଜେଲର ବାଡ଼ା ଡେଗି ଦଉଛେ। ତମେ ଦିନ ବେଲେ ଆସିଥିଲେ ଗୋ ବାବୁ, ବୋଲି କେନ୍ତା। ଘରେ ଜିତେ ଗୋ ରାଜା, ଚିନ୍ତା ନାଇଁ ଚିନ୍ତା। ମୁଇଁ ଏନ୍ତା ବାଣି କାହିଁ ନି ଦେଖି। ଏ ବା, ତୁଇ ମନ୍ଦିର ମହାପ୍ରଭୁ ଦର୍ଶନ କଲୁ କାଁ? ନାଇଁ ବୁଆ। ମୁଇଁ କନି। କେନ୍ ନେ? ବାରି ଠିକ୍ ଅଛନ୍ ବୋ। ମୋର୍ ବହୁ ଖାଲି ରହି ଯାଇଛନ୍। ନାହେଲେ କେତେବେଲେ ହଁ, ର, ର, ତମର ବହୁ ରହି ଯାଇଛନ୍, ନାହେଲେ? ନାହେଲେ ଲାମଛାଟ। ସତେ କେଁ? ହେଲେ ନନୀ ରହି ଯାଉଛେ ପ୍ରଶ୍ନ ଶୁଣୁ। ଆଗୋ ବାବୁ, ଶୁଣୁଥ ଛେନକା। ଠିକ୍ ଅଛେ।